ଜୁହାର, ଜୟ ମା ସମଲେଇ। ମୁଇଁ ସ୍ୱାଗତ କରଛେଁ ଆପଣମାନକୁ ମୋର୍ ଇ ଚ୍ୟାନେଲ ସୁମନ ଫୁଡ ଷ୍ଟେସନ ଥି। ଆଉ ମୁଇଁ ରେଡି ହେଇଯାଇଛେଁ ଯିବାର ଲାଗି ସସୁରାଲ। ମାଇକାର ଦିନ ସରଲା, ଏତ୍କି ଦିନ ଥିଲା, ତ ଚାଲଲି, ମୁଇଁ ରେଡି ହେଲିନ। ଆଉ ତାର ଆଗରୁ ଆଉ ଗୁଟେ କଥା କହବାର୍କେ ଚାହୁଁଛେଁ। କେତେ ଜଣ ମତେ ପଚରେଇଥିଲେ ତମର ମା ଘରେ କିଏ କିଏ ଅଛନ୍ ବୋଲି। ତ ମୋର୍ ମା, ବାପା, ମୋର୍ ଭାଇକେ ତ ଆପଣ ଦେଖିଛନ୍। ଆଉ ବାକି ରହେଲା ମୋର୍ ମାମା ବାବା ବି ଅଛନ୍, ତାଙ୍କୁ ଦେଖବାର୍ ଲାଗି ଆପଣ ଭୁଲ, ମାନେ ମୁଇଁ ଆପଣଙ୍କୁ ନାଇଁ ଦେଖେଇ, ତାଙ୍କର ସାଙ୍ଗେ ଭେଟ ନାଇଁ କରି। ତ ଆଜି ମୁଇଁ ଭାବୁଛେଁ ସେମାନଙ୍କର ସାଙ୍ଗେ ଆଜି ମୁଇଁ ଆପଣଙ୍କୁ ଭେଟ କରେଇଦେମି। ତ ଇଟା ହଉଛନ୍ ମୋର୍ ମାମା ବାବା, ଦେଖୁନ୍। ଏଇଟା ମୋର୍ ବାବା ଆଉ ମାମା। ଆଉ ମୋର୍ ବାବାକେ ହେଲାନ 90 ଇୟର, ଆଉ ମାମାକେ, ମାମା କେତେ ବର୍ଷ ହେଲା କି? 78। 78 ହେଲାନ। ତ ଇହାଦେ ବି ସେମାନେ ଷ୍ଟ୍ରଙ୍ଗ ହିଁ ଅଛନ୍ ନ, ବହୁତ ଷ୍ଟ୍ରଙ୍ଗ ଅଛନ୍। ମୋର୍ ବାବା 90 ଇୟର ହେଲାନ, ଫିର୍ ବି ତାଙ୍କର, ମାନେ ବହୁତ ଷ୍ଟ୍ରଙ୍ଗ ଅଛନ୍ ସେ। ତ ହେତେ ବେଲର୍ ଡିପ୍ଲୋମା ଷ୍ଟୁଡେଣ୍ଟ ଆନ୍ ମୋର୍ ବାବା, ଆଉ ଆର୍ମିରେ ବି ଥିଲେ। ଆଉ ତ ଭେଟ ପଡ଼ଲେ ସେମାନଙ୍କର ସାଙ୍ଗେ ବି। ଆଉ ମୁଇଁ ଯେତ୍କି ବି ମାନେ ଶିଖିଛେଁ ଲାଙ୍ଗୁଏଜ, ହିନ୍ଦୀ ହଉ କି ଇଂଲିଶ ହଉ, ସବୁ ମୋର୍ ବାବା ନୁ ହିଁ ଶିଖିଛେଁ। ଗୋଟେ ହିସାବରେ ସେ ମୋର୍ ଆଇଡଲ ଆନ୍। ତ ଯାହା କିଛି ପାଠ ପଢ଼ା ଶିଖିଛେଁ, ସବୁ ତାଙ୍କରନୁ ହିଁ ଶିଖିଛେଁ, ସେମାନଙ୍କୁ ଦେଖିକିରି ହିଁ ବଡ଼ ହେଇଛେଁ ମୁଇଁ। ତ ଏଇଟା ମୋର୍ ମାମା ବାବା, ଦେଖିଦିଅ। ତ ଇହାଦେ ଦେଖିଲେ ମୋର୍ ପୁରା ଫ୍ୟାମିଲିକେ, ମୋର୍ ମା ବାପାକେ, ଭାଇକେ ଆଗରୁ ଦେଖିଥିଲେ, ଏଇଟା ମୋର୍ ମାମା ବାବା। ଏମାନଙ୍କର ଚେହେରା ଦେଖୁନ୍ କେନ୍ତା ଉତରି ଯାଇଛେ ଯେ ମୁଇଁ ଯେବେ ବି ମା ଘର୍ ଆଏସି ଆଉ ଗଲା ବେଲେ ଏମାନଙ୍କର ମୁହୁଁ ଏନ୍ତା ହିଁ ଦେଖବାର୍କେ ମିଲସି। ପୁରା ମୁହୁଁ ଶୁଖେଇକିରି ବସି ପଡ଼ସନ୍ ଦୁହି ଜଣ। ଆଗରୁ ତ କମ୍ ହଉଥିଲା, ଇହାଦେ ବାବୁର୍ ଲାଗି ଆଉ ଟିକେ ବେଶୀ। ଜେ ଜେ କର, ମାମା ମାନକୁ ଜେ ଜେ କର, ଜେ ଜେ କର, ଜେ ଜେ କର, ମୁଡ଼ିଆ ମାର। ବାବାକେ, ବୁଢ଼ା ବାବାକେ ଯା, ଜେ ଜେ କରିକରି ଆଇବୁ, ଯା। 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 ସବୁ ଜିନିଷ ନେଲା। ଗୁଡ଼ ଛୁଇଁ ଦେ, ଗୁଡ଼ ଛୁଇଁ ଦେ ବାବା। ଜେ ଜେ କରିଦେ। ଜେ ଜେ କର ବାବାକେ। ହଁ। ହେଲା। ଇଆଡ଼େ ଅଛେ, ଫୋନ ଇଆଡ଼େ ଅଛେ। ହଁ, ହେନ ଅଛେ ଫୋନ। ଯା। ଏଇ ମୋ ସୁନା। Tata bye. Tata bye. କେନ୍କେ ଯାଉଛୁ? ବାବୁ, କାଁ ଯାଉଛୁ? ବାବୁ, କେନ୍କେ ଯାଉଛୁ? କେନ୍ ଗାଁ? ଶାସନ, ଶାସନ ଯାଉଛୁ? ଇଟା ତ ଶାସନ ଆଏ। ସାଥେର, ସାଥେର ଯାଉଛେ। ବସ ତୁମେ। ଦେ ରେ ବାବୁ, ହେ ଡବା ଦେ। ନେ। ନିଅ ବା। ଯା ଖୋଜୁଥିବୁ, ଏଁ? ଟାଟା ବାଏ। ବାଏ ବାଏ, ମାଗୋ, କେଡ଼େ ସୁନ୍ଦର କରି ବଡ଼ ବଡ଼ କରୁଛେ ରେ। ମାଗୋ, ଚାବୁରି। ବସ ବାବୁ, ଏ ଦେ ଧର। ଆଇ ନାଇଁ। ଆଜି ମାଏ ନାଇଁ ପାର। କପଡ଼ା ଅଛେ କି ନାଇଁ ନ? ହଁ, ଦେ। ତ ଦେଖଲେ, ମୁଇଁ ଆସିକିରି ଇନୁ ପହଞ୍ଚି ଗଲିନ ଘରେ। ଆଉ କାଲି ଆସଲା ବେଲେ ତ ମୁଇଁ କିଛି ଭିଡ଼ିଓ କରି ନାଇଁ ପାରି, କିଛି କ୍ଲିପ୍ ସୁଟ୍ କରି ନାଇଁ ପାରି। ଆଉ ଆଜି ହଉଛେ 15 ତାରିଖ। ଆଜି ମୋର୍ ଲାଗି ଗୁଟେ ବହୁତ ସ୍ପେଶାଲ ଡେ ଏ। ଆଜି ହେଇଥିଲା 5 ବରଷ ତଲେ ମୋର୍ ଏନଗେଜମେଣ୍ଟ। ଆଜି ହଉଛେ ମୋର୍ ଏନଗେଜମେଣ୍ଟ ଆନିଭର୍ସରୀ, 5 ବରଷ ହେଇଗଲା ପୁରା। ତ ମତେ ଲାଗ୍ସି ଛୋଟ ଛୋଟ ମୋମେଣ୍ଟକେ ବି ସେୟାର କରବାର୍ କଥା, ମାନେ ସେଲିବ୍ରେଟ କରବାର୍ କଥା। ଆପଣମାନଙ୍କର ସାଙ୍ଗେ ମୁଇଁ ହେଟାକେ ସେୟାର କରବାର୍ ଲାଗି ଚାହୁଁଛେଁ। ତ ମୁଇଁ ହେଥିର୍ ଲାଗି କିଛି ପ୍ରିପାରେସନ୍ ଆଜି କରିଛେଁ, ଆପଣଙ୍କୁ ଦେଖେଇ ଦଉଛେଁ। ପୁରା ତ ରେଡ଼ି ନୁହେଁ ବେ, ବସ୍ କାଣା କାଣା କରିଛେଁ ଯେ ହେଟା ଟିକେ ଦେଖେଇ ଦଉଛେଁ ଆପଣଙ୍କୁ। ତ ଦେଖୁନ୍, ଏଟା ମୁଇଁ କ୍ୟାଣ୍ଡେଲ ରଖିଛେଁ ଇନୁ, ନୁହେଁ ଜଲାଏ, 5 ବରଷ ହେଲା, ହେଥିର୍ ଲାଗି ଗୁଟେ 5 ବାଲା କ୍ୟାଣ୍ଡେଲ ଲଗେଇଛେଁ। ଏଟା ଟିକେ ଟିକେ ଡେକୋରେଟ୍ କରିଛେଁ। ବସ୍ ଛୋଟଟେ ସେଲିବ୍ରେସନ୍ ଏ, ବେଶୀ ବଡ଼ କରି କିଛି ନାଇଁ କରି। ମୁଇଁ ସବୁ ବର୍ଷ ସେଲିବ୍ରେଟ କରସି, ଇଥର ଯେହେତୁ ଆପଣମାନଙ୍କର ସାଙ୍ଗେ ଯୁଡ଼ିକିରି ଅଛେଁ, ବେଲେ ମୁଇଁ ଭାବଲି ଆପଣମାନଙ୍କର ସାଙ୍ଗେ ବି ଇଟାକେ ସେୟାର କରିଦେମି। ହେଲା, ହେଲା। ତ ଦେଖଲେ, ଏଇଟା ଥିଲା ଆମର ଛୋଟିଆଟେ ସେଲିବ୍ରେସନ୍। ମତେ ଛୋଟ ଛୋଟ ମୋମେଣ୍ଟ ମାନକୁ ବି ସେଲିବ୍ରେଟ କରବାର୍ କେ ବହୁତ ଭଲ ଲାଗ୍ସି, ହେଥିଲାଗି ମୁଇଁ ଏଇଟା ଆପଣମାନଙ୍କର ସାଙ୍ଗେ ସେୟାର କଲି। ମୋର୍ ହିସାବରେ କନେକ୍ସନ ବଢ଼ସି, କନେକ୍ସନ ବହୁତ ବଢ଼ି ଯାଏସି ଛୋଟ ଛୋଟ ଜିନିଷ କେ ସେଲିବ୍ରେଟ କଲେ। ମୁଇଁ ତ ବେଶୀ ବଡ଼ କରି କରି ନା ପାରବାର୍, ହେଥିଲାଗି ଛୋଟଟେ ଏଇଟା ସେଲିବ୍ରେସନ କଲି, ଆପଣମାନଙ୍କର ସାଙ୍ଗେ ସେୟାର କଲି। ଯେହେତୁ ମୁଇଁ ଏଥର ଆପଣମାନଙ୍କର ସାଙ୍ଗେ ଯୁଡ଼ିକିରି ଅଛେଁ, ତ ଆପଣମାନଙ୍କର ସାଙ୍ଗେ ଏଇ ଜିନିଷ ମତେ ସେୟାର କରବାର୍ ଲାଗି ଟିକେ ଭଲ ଲାଗଲା, ହେଥିଲାଗି କଲି। କେନ୍ତା ଲାଗଲା ଯେ ସିଓର ବତାବେ। ମେବି ଭିଡିଓଟା ଆପଣମାନଙ୍କର ପାଖେ ଟିକେ ଲେଟ୍‌ରେ ପହଞ୍ଚିବା, ଲେକିନ୍ ମୁଇଁ ଜାନିଛେଁ ଆପଣମାନଙ୍କର ୱେଲ୍ ୱିଶର ସବୁବେଲେ ମୋର୍ ସାଙ୍ଗେ ବି ଅଛେ, ୱେଲ୍ ୱିଶିଂ। ତ ଠିକ୍ ଅଛେ, ଭିଡିଓକେ କଣ୍ଟିନ୍ୟୁ କରୁନ୍, ଦେଖୁନ୍ ଆଗକେ କାଣା କାଣା ଅଛେ ଯେ। ଖୁଲ, ଖୁଲ କହ ବାପାକେ। ଖୁଲ, ଖୁଲ, ଗିଫ୍ଟ ଖୁଲ। କେନ୍ତା ଲାଗଲା ତମକୁ? ଭଲ ଲାଗଲା। ଆମକୁ ଟିକେ ଟିକେ। ନାଇଁ ବୋଲଛେ। ବାବୁ। ହଁ, ତ ତୁଇ ଖୁଆବୁ? ହଁ, ଠିକ୍ ଅଛେ, ଖୁଆବୁ। ଏ ମାମା ଖୁଆଇ ସାରନ୍, ତେହେରୁ ତୁ ଖୁଆଇ ଦେବୁ। ହଁ, ବାବୁ ଖୁଆବା ତେହେରୁ। ବାବୁକେ। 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 ବାବୁ। ଯା। ହଁ, ଖୁଆ। ହଁ, ଖୁଆଇ ଦେ। ଏ ଖୁଆବୁ। ବାପାକେ ଖୁଆଇ ଦେ। ହଁ। ହେଲା, ହେଲା। ମତେ ଟିକେ ଖୁଆଇ ଦେ। ଏ ଧର। ମା'କେ ଖୁଆଇ ଦେ। ହେଲା? Thank you. ହେଲା। ଏଥର ଫେନ୍ ଚଲ। ବାଏ ବାଏ କହିଦେ ଭିଡିଓର। ବାଏ ବାଏ କହିଦେ। ଫ୍ଲାଇଂ କିସ୍ ଦେ ଦେ।